ଲାଗିଲାନ। ବୋଇଲେ ସହଜ ଉପାୟ ଗୁଟେ, ମାଛ ମାରମା ଚାଲ ଆର୍ ଭୁଜି କର୍ମା ବୋଇଲେ। ଏଇଟା ଆମେ ଯାଉଛୁ ଦୁଇ ଖଣ୍ଡ ଡଙ୍ଗାରେ ମାଛ ମାରି ସବୁ ପିଲା। କାଁ ହେଲା ତମକୁ? ମତେ ଝାଡ଼ା ଝାଡ଼ା ଲାଗୁଛି। କାଁ କମା, ଆମର ଟୁକେଲ ଟୁକେଲ ସେଟିଂ ନାଇଁ ହେବାର, ଏଇଟା ଆମେ ପୁରା ପାଗଲ ହେଇଗଲୁ, ମାଛ ଛାନି ଭିଡ଼ କଥାଟେ ହେଲେ, ପଟେ ତ ନାଇଁ ପାରବାର। ବାଃ, ବାଇଗଣ କି ଆମ୍ବ ବେ? ଜୟ ମା ନନୀ ଭାଇ, ଜୟ ଜଗନ୍ନାଥ। ଆଜି ଆମେ ଫାଇନାଲି ଭୋଜିଟେ କରମୁ ବୋଲି ପ୍ଲାନ୍ଟେ କଲୁ। ଆଉ ପଇସା ପତ୍ର ତ କାହାରି ନାଇଁ ନା, ଆମ କେହେନି ପିଲା। मैं गरीब हूँ, मैं गरीब हूँ। ବୋଇଲେ ସହଜ ଉପାୟ ଗୁଟେ, ମାଛ ମାରମା ଚାଲ ଆର୍ ଭୋଜି କର୍ମା ବୋଇଲେ। ये फंस गया सीएम। ଏଇଟା ଆମେ ଯାଉଛୁ ଦୁଇ ଖଣ୍ଡ ଡଙ୍ଗାରେ ମାଛ ମାରି ସବୁ ପିଲା। ଆର୍ ଚାଲ ଆଗକେ ଆଗକେ କେନ୍ତା ମାଛ ମାରମୁ ଯେ ଦେଖବ। ଆର୍ ଫୁଲ୍ ଏନ୍ଜୟ ହେବା ହେଲା। ଚାଲ। ନଦୀ ମଝିକେ ଆସିଗଲୁନ। अभी मजा आएगा ना भिड़ू। ଆର୍ ହେ ମଝିରେ ଜାଲ ପକାମୁ, ମାଛ ଧରମୁ, କେତେ ମାଛ ବିଲ୍ ପାଇମୁ ଯେ ହେଲା, ଦେଖାମୁ ହେଲା। ଚାଲ, ଭିଡିଓରେ ପୁରା ଜାରି ରହିଥା। ମାଛ ପାଇଲୁ, ବହୁତ କୋସିସ କରି ହିଟଉଛନ୍, ହିଟେଇ ନାଇଁ ପାରବା। ପାଇଲାନ। ଦେଖ କେତେ ମାଛ ଲାଗିଛନ୍ ସଭେ। ଏଇଟା ଦେଖ, ପୁରା ଲାଗି ପାଟି କରି ହିଟଉଛନ୍ ମାଛ। ଏ ଜାଲ, ଜାଲ ଲାଗିଛନ୍ ଦେଖ। ଝଟକା ବୋଲବୁ ଯେ। ଜାଲ କାଣା ଏଇଟା ଯୋ ଗୁଡ଼ ଲାଗିଛେ କାଣା, ଛାଡ଼। କେତେ ମାଛ ଲାଗିଛନ୍ ଦେଖ। 11ଟା ଅଧା ପୁରା ହିଟେଇ ସାରିଲୁନ ସବୁ ମାଛ ଇନେ ଡଙ୍ଗାରେ। ଗୁଟେ 50 ଫୁଟ କମି ନାଇଁ ଯିବା ନାଇଁ? ପୁରା ଏନ୍ତା। ପୁରା 50 ଫୁଟ ଥୁଇଦେଲା ପୁରା। ଗୁଟେ ଅଡ଼ାରେ 50 ଫୁଟ ପୁରା। କେତେ ମାଛ ଆମେ ଦେଖ ପାଇଛୁ, କେତେ ମାଛ। ଆର୍ ଚିରା ଚାଲିଛେ, ଏଇଟା ଫ୍ରାଏ ହେବା। ମାଛ ଛନା ହେଇକରି ହେବା। ତ ମୁଇଁ ବି ଯାଏସି, ଟିକେ କାଟି କୁଟା ଲାଗମି। କହ। ଫାଇନାଲି ଆମେ ମାଛ ମରା ଆମର ସରିଗଲା। ଏବେ ଏଟା ଭୁଜି କରି ଆଲୁ। ଦେଖ, ମାଛ ବିଲ୍ ସବୁ ପାଗ ହେଇଯାଇଛେ। ତାର ଛନା ବି ହଉଛେ। ଛନା ବିଲ୍। ଖାନା ବି ହଉଛେ, ଖାନା ବି ହଉଛେ। ଆର୍ ଚାଲ, ମାଛ ଖାଇ କରି ଦେଖ। ହଁ, ପୁରା ଗ୍ରୁପ ଖାଲି ପିଲା ମାନ। ହଁ ତ ପିଲା। ଲାଗୁଛେ। ବିହାରୀ ମାନକୁ ନାଇଁ। कैसा लगा मेरा मजाक? ଏ ଭଏସ ଚିହ୍ନା ଚିହ୍ନା ଲେଖା ଲାଗୁଛେ। ରଖୁନ୍ ରେ। ଇଟା। ତୁଇ ଚିହ୍ନିଛୁ, ଦେଖ, ଚିହ୍ନି, ତୁଇ ଚିହ୍ନିଛେ କିଏ ଗୋଟେ ରେ, ମୋର୍ ସାଙ୍ଗରେ। ये फंस गया सीएम। ମୋର୍ ପିଲାଟେ ଭଲ୍ କାମ ଅଛି। ଆମର ଭାଇ। ଭାଇ। କାଁ ହେଲେ କାନ୍ଦୁଛୁ ବା? ଇନକେ ହେଲେ କାନ୍ଦି। କାଇ ଫଟୋ ଦେଖା। କାଇ ଫଟୋ ଦେଖା, ଚିହ୍ନି ନା କେନ୍? ଫଟୋ କାଣା? ମୁହଁଟା ଦେଖା ଇଆଡ଼େ। ମୁଇଁ ଚିହ୍ନି। ହ୍ୟାଲୋ। ଏ ରେ, ମୋର୍ ଚିହ୍ନି ଭଏସ। ନିଆ ଜାଲ, ଭଲସେ ଜାଲ। କାନା କଥା ହଉଛେ ବୋଲି ଯେ ଦେଖୁ ଦେ, ଦେଖି ଦେଖା। କାଁ ହେଲା ତମକୁ? ମତେ ଝାଡ଼ା ଝାଡ଼ା ଲାଗୁଛେ। चुप! बिल्कुल चुप! हिम्मत कैसे हुई तेरी मुंह खोलने की? କାଁ କମା, ଆମର ଟୁକେଲ ଟୁକେଲ ସେଟିଂ ନାଇଁ ହେବାର। यही नहीं, अभी और सुनिए। ଆମେ ପୁରା ପାଗଲ ହେଇଗଲୁ, ମାଛ ଛାନି ପଲେଇ ଆଇଲୁ। କାଁ କମା, ଦୁଃଖର କଥାଟେ ଏଟା, ଟୁକେଲ ବେଟା କମ୍ ଭିଡ଼ କଥାଟେ ହେଲେ। तो साला ये दुख काहे खत्म नहीं होता बे? ପଟେ ତ ନାଇଁ ପାରବାର। ସେଟିଂ ସେଟିଂ କରିଦିଅ। ଆରେ କାଁ କମି, ନାଇଁ ହେଲା କହ, ଟୁକେଲ ସେଟିଂ କରିଦିଅ, କରିଦିଅ କିଏ ଗୁଟେ। ଏ ଖାଇ ଦିଅନ୍ତି, ମୁଢ଼ି ସବୁ ଖାଇଦେ, ସରେ। ସେଟିଂ କରିଦିଅ, କହ। ବର୍ତ୍ତମାନ ମାଛ ଛନା ହେଲା ବାବୁ, କିଏ ଛାଡ଼େ ଖାଇବା? अभी मजा आएगा ना भिड़ू। ର, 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 ର। ମାଛ ଖାଇବା। ନା, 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 ନା। ହଁ, ଗଲା ନା ସତ। କାଁ କରିବୁ ଏଇଟା? ଆର୍ ଗନେ ହବ, ଆର୍ ଗନେ କି? ଓ ବିକାଶ, ଯା ଦିଅ। ପୁରା। ନା, ନାଇଁ, ପୁରା ଚାଙ୍ଗି ଦେଖ। ଯେନ୍ ହିସାବରେ ଖାଇଲା, ଥରେରେ ସରିଗଲା ସବୁ। ବାଃ, ବାଇଗଣ କି ଆମ୍ବ ବେ? चले, एक काम कर, 200 रुपए दे और 50 रुपए काट ओवर एक्टिंग के वजह। ଭଲ୍ ଲାଗୁଛେ, ଭଲ୍ ଲାଗୁଛେ। ସାଢ଼େ ଜଣେ ଏକଲା ଖାଉଛେ ଏଠୁ। ବହୁତ ଟେଷ୍ଟ ହେଲା। ନିଜେ ପରିଶ୍ରମ କରି କରି ମାଛ ମାରିଛୁଁ ଆର୍ ଖାଉଛୁଁ। ଆହ, ନଦୀରେ ମାଛ ମାର, ଖାଅ, ଭୋଜି କର, ବହୁତ ଟେଷ୍ଟ।